ବାବୁ। ଇ ବେଲୁନ୍ କେ ଦେଖ ନା, ହେତ୍କି ଟଙ୍କା ବୋଲସି। ହଁ ତ। 50। କେନିକେ? ହଁ ତ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ କି ଆପଣମାନେ ସମସ୍ତେ ବହୁତ ହି ଭଲ୍ ଥିବେ। ଆଉ ଆମେ ବି ଇଟା ଭଲ୍ ଅଛୁଁ। ଆଉ କିନି ଆମେ ଇଟା ଭାବୁଥିବ, ଇଟା କେନ୍ ବସ୍ ତେ ଅଛୁଁ, ଆମେ କେନ୍ କେ ଯାଉଛୁଁ, ସେଟା ଫେର୍ କିଏ କିଏ ଯାଉଛୁଁ, ତ ମୁଇଁ କହିଦଉଛେଁ। ଆମେ ଇଟା ଲକ୍ଷ୍ମୀ ବସ୍ରେ ଅଛୁଁ, ଆଉ କିନି ମୋର୍ ମାମା ଘର୍ ଯାଉଛୁଁ। ତ ମୋର୍ ମାମା ଘର୍ କିନି ବ୍ରଜରାଜନଗର, ସୋ ଦଶହରାରେ ଡାକିଛନ୍ କହ ତ ଯାଉଛୁଁ ଇଟା। ଆଉ କିନି କେ କେ ଯାଉଛୁଁ କହେବି, ମୋର୍ ମା ଆଉ ମୁଇଁ କରି ଯାଉଛୁଁ। ଆମର୍ ଗାଁ ନିକେ ତ ଆଏସି ଲକ୍ଷ୍ମୀ ବସ୍ ବେଲେ ହେଇଥିକିନ ବସିକିରା ଇଟା ବାହାରି ଯାଇଛୁଁ। ଆଉ ଦେଖି ପାରୁଥିବେ, ଇଟା ଆମେ ଝାରସୁଗୁଡ଼ା ହେଇଗଲୁ। ଆଉ ଇଟା ହଉଛେ ଆମର୍ ଝାରସୁଗୁଡ଼ାର ଦୁର୍ଗା ମନ୍ଦିର୍। ପୁରା ଦେଖିଦେଲି, ଖୁସି ଲାଗିଲା। ଆଉ ରାତି ତ ଆଉ ସୁନ୍ଦର ଦିଖ୍ସି ପୁରା। ଆପଣମାନେ ପୁରା ଯେନ୍ ଯେନ୍ ମାନେ ଦେଖୁଛନ୍, ପୁରା ଭାବି ପାରୁଥିବେ କେତେ ଭଲ୍ ଲାଗ୍ସି ଯେ। ଆଉ ପୁରା ଏଥର ତ ପେଣ୍ଟିଂ କରିଛନ୍ ନୂଆ ନୂଆ ବେଲେ ଆଉ ସୁନ୍ଦର ଦିଖ୍ସି ପୁରା। ତ ଇଟା ଆମେ ଝାରସୁଗୁଡ଼ା ପହଞ୍ଚି ଗନୁ। ତାର୍ ପରେ ଇଟା ଦେଖି ପାରୁଥିବେ, କେତେ ପ୍ରକାର ଦୁକାନ ଦୁକନି, କେତେ କାଣା ସଜ ବାଜ। ଏଖେନ୍ ତ ପୁରା ଦେଖ ସବୁ କେତେ ମସ୍ତ ପୁରା। ଦେଖ କେତେ ଲୋକ୍ ଭିଡ଼୍ ଅଛନ୍ ସେ ମନ୍ଦିର୍ ନେ। ତ ଇଟା ମୁଇଁ ସବୁ ଟିକେ ଟିକେ ଦେଖେଇ ଦଉଥିଲି। ଆଉ ବସ୍ ପୁରା କିନି ଖାଲି ଥିଲା, ଆମର୍ ଗାଁ ନେ ବସିଲେ ଟିକେ ବସ୍ ପୁରା ଖାଲି ଥିଲା। ଦର ଦର ଭଟକୁଛୁଁ ଦେଖ, ଏଖେନ୍ ନୂଆ ଲକ୍ଷ୍ମୀ ବସ୍ ନ ଏଖେନ୍ ଅଲଗା ବସ୍ କୁ ଯାଉଛୁଁ ଦେଖ। ହଁ, ବସ୍ ଗୁଟେ ଲାଗିଛେ ଯେ ଫେର୍ ପଚରେ ଲାଗ୍ବା ଏଖେନ୍। ବାବା ରସ ଯିବା କି? ହଁ, ହଁ। ଗାଡ଼ି ବସ। ବାବା ରସ। ଯାଅ, ଯାଅ। ତ ଇଟା ଆମେ ଗଲୁ କି କିନି ବସ୍ ଗୁଟେ ଲାଗିଥିଲା କହ। ତ ଇଟା ମାନେ ମୋର୍ ମା କହେଲା କି ପାୱାର ହାଉସ୍ ଯିବା କି, ତ ପାୱାର ହାଉସ୍ ଏକ୍ଚୁଆଲିରେ ହଁ ବୋଇଲ୍ ଦେଲା, ଲେକିନ୍ ପାୱାର ହାଉସ୍ ନି ଗଲା। ତ ଇଟା ଆମେ ବସ୍ଲୁ କି ଇଟା ମାନେ ବାହାରଲୁ କହ। ତ ଦେଖି ପାରୁଥିବେ ଆମର୍ ଝାରସୁଗୁଡ଼ାଟା ଏକ୍ଚୁଆଲିରେ କେତେ ଧୂଆଁ ଧୂଆଁ ନା। ପୁରା କେତେ ନି କେତେ ଦେଖ ତ, ପୁରା ଖାଲି ପୁରା ଧୁଇଲ୍ ବାଇଲ୍ ପୁରା ଖାଲି ଉଡୁଛେ। ଆଉ ଇଟା ଦେଖ କେତେ ବସ୍ ଟ୍ରକ୍ ମାନେ, ଆଉ ବସ୍ ଭିତରେ ଗୁଟେ ଜିନିଷ୍ ମତେ ବହୁତ ଭଲ୍ ଲାଗଲା। ଦେଖ ହେନେ ଭଗବାନ୍ କେ କେନ୍ତା ପୁରା ମାନେ ତାଜା ତାଜା ପୁରା ମନ୍ଦାର ଫୁଲ୍ ଥି କେନ୍ତା ହେନେ ସମଲେଇ ମା ଥିଲେ, ବିଶ୍ୱକର୍ମା ଭଗବାନ୍ ଥିଲେ, ଆଉ ହେ ତଲେ କାଣା ଗୁଟେ ଥିଲେ ଯେ ଶୁନି ନି ହେଇପାରବାର୍। ତ ଇଟା ଆମେ ବର୍ତ୍ତମାନ ଇଟା ସେ ନଦୀ କେ ପହଞ୍ଚି ଗନୁ, ଇ ନଦୀ ତ ଇଟା। ତ ଇନିକେ ପହଞ୍ଚି ଗନୁ, ଦେଖ ପୁରା ଖୁସ୍ ଖୁସ୍ ଲାଗ୍ସି ପୁରା ଇ ଜାଗା କେ ହେବ କି। ମୋର୍ ମାମା ଘର୍ ତ ପହଞ୍ଚବାର୍ ପାଖ୍ ପାଖ୍ ହେବ କି ପୁରା ସିଗିଡ଼ି ସିଗିଡ଼ି ମହକସି ବେଲେ ପୁରା ଓହୋ, ପୁରା ମୋର୍ ମାମା ଘର୍ ପଲେଇ ଆଇଲି, ପୁରା ଗୁଟେ ଖୁସ୍ ଲାଗିସି। ତ ଇଟା କିନି ବସ୍ ଭିତରେ କାଣା କଥା ଲାଗୁଥିଲେ କହେବି, ଗୁଟେ କିନି ଲକ୍ଷ୍ମୀ ବସ୍ କେ ମାନେ ଗୁଟେ ଟ୍ରକ୍ ଟେ ଢୁସି ଦେଲା ଲେଖେ ଲାଗୁଛେ ଯେ ବହୁତ ଦୂର ପରେ ପଲେଇଗଲା ମାନେ ବସ୍ ଟା ପରେ। ଯେ କାଁ କାଁ କଥା ଲାଗୁଥିଲେ କହ ସେ ବସ୍ ବାରେ, ହେ ଲକ୍ଷ୍ମୀ ବସ୍ ବାରେ ଆଉ ଟ୍ରକ୍ ବାରେ। ଏମାନେ ଟ୍ରକ୍ ଗୁରାକେ ଦେଖିଲେ କିନି ବେଲେ ହେଥିର୍ ଲାଗି। ତ ଇଟା ଆମେ ଏଖେନ୍ ଗୁଟେ ସେ ଶିବ ମନ୍ଦିର୍, କାଁ ମନ୍ଦିର୍ ଗୁଟେ କହେସନ୍ ଇଟାକେ, ତ ହେଟାକେ ବି ପହଞ୍ଚି ଯିମୁ, ରହ ଦେଖଉଛେଁ। ତ ମୁଇଁ ଇଟା ମନ୍ଦିର୍ କେ ଦେଖାବି କହୁଥିଲି, ଲେକିନ୍ କିନି ଆମେ ପୁରା ଠିକ୍ ସେ ମନ୍ଦିର୍ ଟା ପୁରା ଦିଖବାର୍ ଜାଗା ନେ କିନି ପୁରା ଟ୍ରକ୍ ଗୁଟେ ପଲେଇ ଆଇଲା, ପୁରା ଏତ୍କି ରାଗ୍ ଟେ ଲାଗିଗଲା ମତେ ଯେ ପୁରା ନି କହନ। ତ ଦେଖି ପାରୁଥିବ ଇଟା ଦେଖ, ହଁ, ଏଖେନ୍ ମୁଇଁ ଦେଖାବି ଦେଖାବି କହିକିରା କେନ୍ତା କ୍ୟାମେରା ଘୁମଉଛେଁ ଘୁମଉଛେଁ, ଲେକିନ୍ ଠିକ୍ ଟାଇମ୍ ରେ ପୁରା ଟ୍ରକ୍ ଟା ଛେକି ଦେସି। ତ ମୁଇଁ ଦେଖେଇ ନି ପାରେ, ଆଉ ଆଗଦି ଟିକେ ଏନ୍ତା ଦେଖେଇ ପାରସି। ତ ଇଟା ଦେଖି ପାରୁଥିବେ, ଇଟା ହଉଛେ ସେ ମନ୍ଦିର୍। କାଏଁ ମନ୍ଦିର୍ ନାଁ ଟା କିଏ ଜାନିଛ ହେଲେ କମେଣ୍ଟ କର ତ। ତ ବହୁତ ଭଲ୍ ଅଛେ ମନ୍ଦିର୍ ଟା, ମୁଇଁ ନିହା ପସେ କେଭେ ଭିତର୍, ଲେକିନ୍ ମସ୍ତ ଲାଗ୍ସି। ଆଉ ଇଟା ଆମେ ପଲେଇ ଆଇଲୁ ବ୍ରଜରାଜନଗର। Welcome to Brajrajnagar. ତ ଆମେ ଇଟା ପଶିଗଲୁ ମୋର୍ ମାମୁଁ ଘର୍। ଆଉ ଇଟା ପଲେଇ ଆଇଲୁ ଆମେ ଗାନ୍ଧୀ ଛକ୍। ଗାନ୍ଧୀ ଛକ୍ ତ? ହଁ, ହଁ। ତ ଇନେ ଅଟକିଲୁ, ଆଉ ଇଟା ମୋର୍ ଦାଦା ଗୁଟେ ନେଇକି ଆଇଥିଲା, ହେଥିଲାଗି ଆମେ ଇନେ ଅଟକି ଦେଲୁ। ହେ ଦେଖ। ଆଉ ଫଟୋ ହେମା ଦେଖ ଭଲସେ ଦେଖ। କହିଦେ ଟିକେ, ଏଇଟା କିଏ ଟିକେ କହିଦେ। କହିଦେ। ମୁନୁ। ମୁନୁ। କେନ୍ତା ଲାଗୁଛେ? ଭଲ ଲାଗୁଛେ? ଦେଖି କହିଦେ। ପପି, ପପି। ଛିଙ୍କ୍ ଦେ ରେ ର, ମତେ ଡର ଲାଗ୍ସି। ହଁ, ବସ୍, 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 ବସି ଦେ ଟିକେ। ଖାଏସି କି ନି ଖାଏ? ନି ଖାଏ? ଇ କାଣା ଜାନବା ଗୋ? ହଁ, ପପି। ନି ଖାଏ। ଗୋଡ଼ ଉପରେ ରଖିଦେ, ଗୋଡ଼ ଉପରେ ରଖିଦେ। ଏ ଗୁଡୁ, ଗୁଡୁ, ଗୁଡୁ। ଢୁସେଇ ଦମୁ ଆମେ ଏଖେନ୍। ଢୁସେଇ ଦମୁ ତମକେ ବାଘ। ଢୁସେଇ ଦମୁ ତମକେ ବାଘ। ନା ବାବୁ। ଆକ୍ସିଡେଣ୍ଟ କରିଦମୁ, ଆକ୍ସିଡେଣ୍ଟ। ଗୁଡୁ, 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 ଗୁଡୁ। ଆରେ ଦେଖିଦେ ଟିକେ ଏଇଠି। ଆରେ ମୋବାଇଲ ଆରେ ଟିକେ ଦେଖିଦେ ତ। ତ ଇଟା ଆମେ ମାମା ଘର୍ ପହଞ୍ଚି ଗଲୁ, ଆଉ କିନି ଇଟା ରାତି ଆମେ ବାହାରଲୁ କିନି ଯାତ୍ରା ଦେଖି, ଯାତ୍ରା, ଦୁର୍ଗା ପୂଜା ଦେଖି କହ, ଯାତ୍ରା କହୁଛେଁ ହେଇଟା ନ, ପୂଜା ଦେଖି। ତ ଇଟା ପହେଲା ଆମେ ଗଲୁ ଗାନ୍ଧୀ ଛକ୍, ଆଉ ଗାନ୍ଧୀ ଛକ୍ ନେ କିନି ଏତ୍କି ଭିଡ଼୍, ଏତ୍କି ଭିଡ଼୍ ଯେ କିନି ନି କହନ। ଏକ୍ଚୁଆଲିରେ ଆମେ ମାନେ ନି ଯାଉଁ, ନି ଯାଉଁ, ନି ଯାଉଁ, ନି ଯାଉଁ କରଲୁ। ଯିମା, ନି ଯାଉଁ, ଯିମା, ନି ଯାଉଁ। ମୋର୍ ଦାଦା କାଁ କହେ, ମୁଇଁ ନି ପାରେ ଏତେ ଭିଡ଼୍ ଥି, ତମକେ ମନକେ ନେ ସଖଲି କହେସି ତାନୁ। ହେଲେ ଫେର୍ କହେଲୁ କି ନି ସଖଲବୁ, ଚଲ୍ ଖାଲି ନେ, ହେନେ ଆମେ ସଭେ ସାଙ୍ଗେ ସାଙ୍ଗେ ଥିମୁ, ସାଙ୍ଗେ ସାଙ୍ଗେ ଥିମୁ କହେଲୁ ଆଉ ତାକେ ଜବରଦସ୍ତି ମନାଲୁ। ତାରପରେ ଇଟା ବାହାରି ଗଲୁ ଆମେ ଯାତ୍ରା ଦେଖି। ଦେଖି ପାରୁଥିବ, ଗାଡ଼ି ଥିକେ ଲାଇଟ୍ କେ ବି ଅନ୍ ନି କରି, ତ କିଛି ଦିଶବାନି, ଆଉ ଖାଲି ରାସ୍ତାଟା ଦିଶୁଛେ। ତ ଚଲ ଆମେ ପହଞ୍ଚସୁଁ, ମୁଇଁ ଦେଖଉଛେଁ ହେଲା। ବହୁତ ଭିଡ଼୍ ଥିଲେ ପୁରା ରାସ୍ତା ଘାଟେ ବି ଏତ୍କି ଭିଡ଼୍ ପୁରା ଗାଡ଼ି ମଟର। ଇଟା ମୁଇଁ ଖାଲି ଖାଲି ରାସ୍ତା ଥି ଦେଖିଛେଁ ତ କିଛି ଜନା ନି ପଡ଼ବାର୍। ଆଉ ଆଗ୍ ତ ଆଉ ଭିଡ଼୍ ଥିଲେ। ତ ଚଲ ଆମେ ଯାଉଁ ଏଖେନ୍, ଆଉ ତାରପରେ ପହଞ୍ଚିଲେ ଦେଖାବି। ହେଁ? ନଲ୍ ଦେଖି। ୱାଓ, କାଁ ଦିଶୁଛେ। ସୋ ଗାଇସ୍, ଦେଖି ପାରୁଥିବେ ଏଇଟା କେତେ ଭିଡ଼୍ ପୁରା, ବହୁତ ମାତ୍ରାରେ। ଚାଲିବାକୁ ବି ଜାଗା ନାହିଁ। ଜାଗା ନାହିଁ। ଆମେ ଆଡଜଷ୍ଟ କରିକି ଗାନ୍ଧୀ ଛକ ଆଉଟପୋଷ୍ଟ କାଁ ଏଇଟା? ଜେଲ୍ ହେ। ଦେଖ, ମସ୍ତ ସଜେଇଛନ୍ ପୁରା। ନି କରି ପାରବାର୍ ତ ଭିଡ଼ିଓ। ତୁମା କେନ୍ତି ରହିଗଲା ଆମେ ଏଇଟା? ଜଗାର ବହୁତ ସପନା ଅଛି। କେନି କେ? ହଁ ତ। ଛୋଟ ଥିଲି ବେଲେ ନି ଜଗି ନା। ଲେକିନ୍ ଏଖେନ୍ ଜଗି ନି ଦିଅ। କେନୁ କରବି? ନି ଦିଶୁଛନ୍ ଆଉ। ନି ଦିଶବାର୍ ଆଉ। ହଁ, ଡର ଲାଗୁଛେ। ହଜି ହୁଜାଲେ ଯିମା ଭିତରେ। ହଁ? ରହ ଟିକେ, ତାର ବ୍ଲଗ୍ ବାକି ତ ଦେଖଉଛେଁ। ବାବୁ। ମୁନୁ, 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 ମୁନୁ। SH। ESI କାଁ? SS? ASI ଛକ୍। ESI କହୁଛ ତ, ESI। ESI ଛକ୍। ବେଶୀ ବି ନି ନ କି ନ? କମି ଗଲେ ନ କାଲି କାଏଁ? ହଁ, ଯାଉ ଇନ ଟିକେ ବୁଲି ବୁଲା ହବ। ଉତର। ये आप लोग देख सकते हैं, हम लोग आ चुके हैं, ESI चौक पर उतर चुके हैं। ପକଡ଼ି ଥିବାର କଥା ଭାଇ, ଉତର। ମହାଦେବଙ୍କ ମୂର୍ତ୍ତି ଅଛି ଗୋ, ଯା ହୋ, ଚଲୋ। ଗଣପତି ବାପ୍ପା ମୋର୍ୟା। ମେସେଜ କର। ଆପଣମାନେ ଦେଖିପାରୁଥିବେ, ଆମେ ଏଟା ଅଛେ ESI ଛକର। ESI ଛକରେ। ହଁ, ଆଉ ଆମେ ବହୁତ ବ୍ୟସ୍ତ ଅଛୁ। ଜଲା ଜଲା, ଟାଟା। ଖାଇମା ପିଇମା ଯାଉ। ଏ, ଇନ ଉଠା। ଇନ, ଇନ। ହଁ, ଯା, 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 ଯା। ମା ଗୋ, ମଲମଲି କହିଦେଲା। ଇ ବେଲୁନ୍ କେ ଦେଖ ନା, ହେତ୍କି ଟଙ୍କା ବୋଲସି। ହଁ ତ, 50 ଟଙ୍କା ବେଲୁନ୍। ଏଟା 50 ଟଙ୍କା। ତ ଇଟା ବାବୁ ଛୁଆ ଲାଗି ବେଲୁନ୍ କାଣା କାଣା ଘିନି ସାରଲା ପରେ ଆମେ ଇଟା ପଲେଇଆନୁ ଖାଇବାର୍ ଲାଗି ଗୁଟେ ଜାଗାକେ, ଚାଟ୍। ତ ଇନେ ପୁରା ମସ୍ତ ପୁରା ଦେଇଥିଲେ, ପୁରା ପିଲଟେ ପିଲଟେ ପୁରା ପେଟ୍ ଭରିଗଲା। ଆଉ ପୁରା କେନ୍ତା ବି ଲାଗିଗଲା କହ, ଖାଇ ଖାଇ କରି ହେନ୍ତା ଲାଗୁଛେ। ତ ଇଟା ଆମେ ଖାଇ ଖୁଆ ସାରିଦେଲୁ, ଆଉ ଆମେ ଫିର୍ ବାହାରି ଗଲୁ ଘର୍ ଯିବାର୍ ଲାଗି। ଆଉ କାଁ କରବ କହ, ସରିଲା ତ ଯାତ୍ରା ଦେଖା, ପୂଜା ଦେଖା, ଦୁର୍ଗା ପୂଜା। ଫେର୍ ଆର ବର୍ଷ ଟାକି ଲାଗ୍ବା ଦେଖବାର୍ ଲାଗି। ତ ଫାଇନାଲି ସରିଗଲା ଆମର ଯାତ୍ରା ଦେଖା। ଦେଖ, ବାହାରଲୁ ଏଖେନ୍ ଗାଡ଼ିଥି ବସବାର୍ ଲାଗି। ବସ, ବସ ଜଲଦି। ସିଆଡ଼କେ କାହିଁ ଇଟା ଦେଖ ତ। ନା ବନା ହେଇଛି। सो गाइस, हम लोग घर आ चुके हैं और इसका बाबू को देखो। अब बॉल क्यों पकड़े? इसको पकड़ो। ଧର ରେ ବାବୁକେ, ଭାଗି ଦଉଛେ ରେ, ଧର ରେ। ହେ। ଟାଟା କରିଦେ, ଟାଟା। ଟାଟା କରିଦେ। ଟାଟା କରିଛି, ଟାଟା। ଏ ବସରେ ବ୍ୟାଟ୍ ବନାଲାନ, ଟାଟା କରିଦେ ତ।